ମୋର୍ ନାଁ ବାସୁଦେବ ରଥ, ଜିଲ୍ଲା ଓକିଲ ସଂଘ ସଭାପତି ମୁଇଁ। ଆଜ୍ଞା ଦେଖୁନ୍, ଦୀର୍ଘ ଦିନରୁ ଇ ଆକ୍ସିଡେଣ୍ଟକେ ନେଇକରି, ଲୋକଙ୍କର ମୃତ୍ୟୁକେ ନେଇକରି ଜିଲ୍ଲା ବାର ଆସୋସିଏସନ ତରଫରୁ ଆମେ ବହୁତଟେ ବାଇଟ୍ ଦେଇ ସାରଲୁନ। ମାନେ ଯାଇକରି ସାକ୍ଷାତ କଲୁନ ଏସପିଙ୍କର ସାଙ୍ଗେ ବି ଟ୍ରାଫିକର ସମସ୍ୟା ଉପରେ, ଜିଲ୍ଲାପାଳଙ୍କର ବି ଦୃଷ୍ଟିଗୋଚର କଲୁନ ଇ ଆକ୍ସିଡେଣ୍ଟ ଉପରେ, ବାଇପାସ ଉପରେ। ତଥାପି ପ୍ରଶାସନ ସଜାଗ ନାଇଁନ। ଦିନକେ ଦିନ ଯେନ୍ ବଢୁଛେ ଇ ଆକ୍ସିଡେଣ୍ଟ ଯେନ୍, ଇତାର କାରଣ ହେଲା ବଲାଙ୍ଗୀର ମ୍ୟୁନିସିପାଲିଟି ସହର ଭିତରୁ ଯେନ୍ ଯାଉଛେ ଭାରି ଯାନ ମାନେ, ସେ ଯାନ ମାନଙ୍କର ଲାଗି ଟର୍ମିନାଲ ମାନେ ବି, ଟ୍ରକ୍ ଟର୍ମିନାଲ ମାନେ ବି ଆପଣଙ୍କର ସମ୍ବଲପୁର ରୋଡରେ କରାହେଇଛେ, ଆପଣଙ୍କର ଟିଟଲାଗଡ଼ରେ କରାହେଇଛେ, ଯେନ୍ଟା କି ଇମାନର ସକାଲର 6ରୁ ରାତିର 12 ବଜେ ପର୍ଯ୍ୟନ୍ତ ଇମାନେ ତାମାନେ ଟାଉନ ଭିତରେ ପ୍ରବେଶ ନାଇଁ କରିପାରନ୍ ବୋଲିକରି। ତ ଇମାନେ ଯେନ୍ ଭିତରକେ ପ୍ରବେଶ କରୁଛନ୍, ନୋ ଡାଉଟ ଇମାନଙ୍କର ଭିତରେ କିଏ ଅଛେ, ଯେନ୍ ମାନେ ସିକ୍ୟୁରିଟି ଅଛନ୍, ସେମାନେ ଇମାନଙ୍କର ସାଙ୍ଗେ କିଛି ସଲା ସୁତରା କରିକରି ଭିତରକେ ଛାଡୁଛନ୍। ଯେନ୍ ଭିତରକେ ଛାଡୁଛନ୍, ତାର ଉପରେ ପ୍ରଶାସନ, ପୋଲିସ ବାହିନୀ ଇତାର ଉପରେ କଡ଼ା ପଦକ୍ଷେପ ନେବାର କଥା, ଯେନ୍ଥିର୍ ଲାଗି ଲୋକମାନେ ପ୍ରାଣ ହରଉଛନ୍। ଇଟା ରେଗୁଲାର ଚାଲିଛେ ବଲାଙ୍ଗୀରରେ ଦୁର୍ଘଟଣା ମାନେ। ଗୁଟେ ଆସଲା ସେ ଟାଉନ ଥାନା ଆଗରେ ଗୁଟେ ତାର ସେ ଯେନ୍ ଆମର ବ୍ୟାରିକେଡ ଅଛେ, ଯେନ୍ ସେତାର ଉପରକେ ସେ ଟ୍ରକ୍ ମାନେ ଚଢ଼େଇ ଦେଇଥିଲା। ତାରପରେ ରେଗୁଲାର ମୃତ୍ୟୁ ହଉଛେ। ଚିଲଡ୍ରେନ ପାର୍କ ପାଖେ ଆକ୍ସିଡେଣ୍ଟ ହେଇଛେ। ଚିଲଡ୍ରେନ ପାର୍କ ପାଖେ ଯେନ୍ ଆମର ଥିଲା ଷ୍ଟଲ ଗୁଡାକ, ସେ ଭିତରକେ ସେ ଭାରି ଯାନ ବି ପସେଇ ଦେଇଥିଲା। ଏନ୍ତା ହିସାବରେ ଏଟା ରେଗୁଲାର ଚାଲିଛେ ବଲାଙ୍ଗୀରରେ। ଶିବ ମନ୍ଦିର ପାଖରେ ବି ସେଟା ଚାଲିଥିଲା, ସମ୍ବଲପୁର, ସେ ତାର ସେ ସିଢି ଫିଡି ସବୁ ଉଡେଇ ଦେଇଥିଲା ସେ ଟ୍ରକଟା। ଏଥିରେ କାଣା ହଉଛେ ଆଜ୍ଞା ଦେଖୁନ୍, ଯେନ୍ ମାନେ ଯଦି ହାବଡ଼େ ପଡଲେ ସେମାନଙ୍କର ପ୍ରାଣ ବି ପଲଉଛେ, ଯେନ୍ ମାନେ ହାବଡ଼େ ନାଇଁ ପଡଲେ ତାଙ୍କର ସେ ମାନେ ହାନି ହଉଛେ, ତାଙ୍କର ଘର ଦୁଆର ନୁ ମାନେ ଉଲି ଦେଇକରି ପଲଉଛନ୍। ତ ଏଇ ଭାର ଯାନ ଉପରେ ଆର୍ ଏ ବାଇପାସ ଉପରେ ଆମେ ବାର ବାର ତାମାନେ ସଚେତନ କରୁଛୁଁ, ନିବେଦନ କରୁଛୁଁ, ରିକ୍ୱେଷ୍ଟ କରୁଛୁଁ, ଆର୍ କୁହା ହଉଛେ ପ୍ରଶାସନକେ ଯେ ଇତାର ଉପରେ ଜଲଦି ପଦକ୍ଷେପ ନଉନ୍ ବୋଲିକରି। ରାଜ୍ୟ ସରକାରକେ ବି କୁହାହେଇଛେ, ଲିଖିତ ଆକାରରେ ବି ଦିଆହେଇଛେ ଯେ ଇଟା ଯେତେବେଲେ ତକ୍ ମାନେ ଭାରି ଯାନକେ ଅଟକା ନାଇଁ ଯାଏ, ଆର୍ ଯେନ୍ ମାନେ ବି ଏଥିରେ ମାନେ ଇନଭଲଭ ଅଛନ୍, ଲାଞ୍ଚ ନେଇକରି ଯେନ୍ ଭାରି ଯାନ ମାନକୁ ଯେନ୍ ଟାଉନ ଭିତରକେ ଛାଡୁଛନ୍, ତାର ଉପରେ କଡ଼ା ତ ମାନେ ପଦକ୍ଷେପ ନଉନ୍ ବୋଲିକରି ଆମେ କହୁଛୁଁ। ଦେଖୁନ୍ ଆଜ୍ଞା, ଜିଲ୍ଲାପାଳ ହଉଛନ୍ ତ ଡିଷ୍ଟ୍ରିକ୍ଟର ସେ ହଉଛନ୍ ମେନ୍, ଜିଲ୍ଲାର ଜିଲ୍ଲାପାଳ ସେ, ତାଙ୍କର ଅଧୀନରେ ସମସ୍ତେ କର୍ମଚାରୀ ଅଛନ୍। ବଲାଙ୍ଗୀର ପିପୁଲ୍ସ ବି ସେମାନଙ୍କୁ ତାମାନେ ଡିପେଣ୍ଡ କରୁଛେ ଯେ ଜିଲ୍ଲାପାଳ କିଛି କରବେ ବୋଲିକରି। ଜିଲ୍ଲାପାଳ କାଏଁଥିର୍ ଲାଗି ତାର ଉପରେ ନୀରବ ଅଛନ୍, ଆମେ ବି ନାଇଁ ଜାନବାର୍। ଦେଖୁନ୍, ରାସ୍ତା କଡ଼ରେ ଲାଇଟ୍ ମାନେ ବି ନାଇଁ ଜଲବାର୍, ଯେନ୍ ଆମର୍ ସିଗ୍ନାଲ ଗୁଡାକ ଅଛି ସେଟା ବି ମାନେ ମାସ ମାସ ହେଇକରି ନାଇଁ ଜଲବାର୍। ଆଉ ବାର ବାର ଆକ୍ସିଡେଣ୍ଟ ହଉଛେ। ତାପରେ ଦେଖୁନ୍, ନୂତନ ବର୍ଷ ବି ଆଉଛେ, ନୂତନ ବର୍ଷରେ କୌଣସି ତାମାନେ ବାର୍ତ୍ତା ଦେବାର କଥା ଯେ ଆପଣ ମାନେ ମଦ୍ୟପାନ କରିକରି ଗାଡ଼ି ନାଇଁ ଚଲଉନ୍ ବୋଲିକରି, କିମ୍ବା ଆକ୍ସିଡେଣ୍ଟକେ ରୋକବାର କଥା, କି ଯେନ୍ ମାନେ ଭାରି ଯାନ ଭିତରକେ ଛାଡୁଛନ୍ ସେମାନଙ୍କର ଉପରେ ପଦକ୍ଷେପ ନେବାର କଥା, ଲାଞ୍ଚ ନେଇକରି ଯଦି ବି କାରବାର କରୁଛନ୍ ବୋଲେ ସେମାନଙ୍କୁ ସସ୍ପେଣ୍ଡ କରବାର କଥା, ପନିଶମେଣ୍ଟ ପ୍ରପରଲି ହେବାର କଥା। ଯଦି ପନିଶମେଣ୍ଟ ହେବା, ତାହେଲେ ଇ ଭାରି ଯାନ ମାନେ ଭିତରକେ ନାଇଁ ଆସନ୍, ଆର୍ ଇ ମୃତ୍ୟୁ ମାନେ ବି ନାଇଁ ଘଟେ ବୋଲିକରି ଆମେ ବିଶ୍ୱାସ କରୁ।